ଇଟା କାଇଁ ହରକତ ଦେଖୁଛ? ଆଗକେ ତ ପୁରା ଫିଲ୍ମ ବାକି ଅଛେ ଦେଖ। ପାହାନ୍ତିଆନୁ ଉଠିକି ବାହାରକେ ଯାଉଛ ଆର୍ ମାଟିଆ ପାଏନ୍ ଟିକେ ନାଇଁ ପିଇବ, ଲୋକ୍ କାଁ ବଲବେ ହୋ? ହେଥିର୍ଲାଗି ଆମେ ପିଇ ପୁଆକି ବାହାରି ପଡୁଛୁ ଷ୍ଟେସନକେ। ଷ୍ଟେସନକେ ଆସଲା ପରେ ଦୁଇ ଜଣଙ୍କର ଚିନ୍ତା କହ ନାଇଁନ। ଭାଏଲ ଟ୍ରେନ୍ ରଖବା କି ନାଇଁ ରଖବା ବୋଲି ଦେଖ ଦୁଇ ଜଣକୁ କେନ୍ତା ହାତ ଛେକି ମୋଡ଼େନ ଦେଖ ତ। ଆମର୍ ଗଙ୍ଗା ବାବୁ ତ ପୁରା ଅଲ୍ଟ୍ରା ପ୍ରୋ ମ୍ୟାକ୍ସ ମୋଡରେ ଅଛନ୍। ଯେନ୍ତା ଟ୍ରେନ୍ ଟିକେ ଲେଟ୍ କରିଦେଲା, ଡାଇରେକ୍ଟ ପାଇଲଟକେ କଲ୍ କରି ବସଲେନ। ତାର ପରେ ଦୁଇ ଭାଇ ଚାଲଲୁ ଇଟା ଆମର୍ ଭାଞ୍ଜିର ଭାତ ଖୁଆ ଘରକେ। ହେଲେ କାଁ କରବ, ଆମେ ଏଡ଼େ ବଡ଼ ପାସରୁ ଯେ ଅଟୋରୁ ବସିକି ଉତରି ସାରଲୁନ, ହେଲେ ବ୍ୟାଗଟା ପାସରି ଆଇଛୁ। ଫେନ୍ କେନ୍ତିକି ଲିଫ୍ଟ ଫିଫ୍ଟ ମାଗିକି ଦୌଡ଼ି ଦୌଡ଼ାକି ପହଞ୍ଚାଲୁ ଅଟୋକେ। ଦା, ଦା, ଟିକେ, ଟିକେ ଦା, ଟିକେ ବ୍ୟାଗ୍ ରହିଗଲା ମୋର୍। ବ୍ୟାଗ୍ ତ ପାଇଗଲି, ହେଲେ ଯେନ୍ ବାବୁ ଏତ୍କି ହେଲ୍ପ କଲେ, ତାଙ୍କୁ thank you ରେ କହି ନାଇଁ ପାରଲି। ତ ଇନ କହିଦଉଛେ, thank you so so much ଭାଇ, ତମ ଲାଗି ହିଁ ମୁଇଁ ବ୍ୟାଗ୍ ପାଇଲି ଆଜି। ତାରପରେ ବାହାରେ ରୁମରେ ଫ୍ରେଶ ପତର ହେଇକି, ରେଡି ରୁଡା ହେଇକି ବାହାରି ପଡିଲୁ ଆମେ ମେନ୍ କାମରେ। ଆମର୍ ଜଇଁ ବାବୁ କହୁଥିଲେ କି ଜଲଦି ଆସବ ବୋଲିକି, ହେଲେ ମୁଇଁ ପହଞ୍ଚିଛେ 2 ବଜେ। ତାରପରେ ଇନଡାଇରେକ୍ଟଲି ଯେନ୍ ଜ୍ଞାନଟେ ଦେଲେ ମତେ, ସେଟା ତ ମୁଇଁ ବୁଝୁଛେ, ତମେ ଖାଲି ତାରିଫ ଶୁଣ। ଦାଦା ଆମର ଏକ ନମ୍ବର ଲୋକ ହେଲା। ସୁନୀଲ ଦାଦା ଜିନ୍ଦାବାଦ। ସୁନୀଲ ଦାଦା ବହୁତ ବଢ଼ିଆ ଲୋକ। ସୁନୀଲ ଦାଦା ଏକ ନମ୍ବର ୟୁଟ୍ୟୁବର। ଜୟ ହୋ ସୁନୀଲ ଦାଦା। ମୁଇଁ ଲେଟ୍ ନ ଆଇଛେ ବୋଲି ମୋର୍ ଭାଞ୍ଜି ବି ବୁଝିଦେଲେ କାଏଁ ସେ। ହେଥିଲାଗି ଇମାନକେ ଯେତେ ମୋର୍ ଆଡ଼େ ମୁହଁ କରାଲେ ବି ଦେଖବାର୍ ହିଁ ନାଇଁ ମତେ। ହେ ଭଗବାନ, ଆଉ କାଣା କରସି? ତାରପରେ ଭାବିଲି କି ପଇସା ପତର ଧରେଇ ଦେଖସି, ଭାଏଲ ଭୁର୍ତି ଯିବେ। ତାରପରେ ଠିକ୍ ଖାଇମି ବୋଲି ବସଲା ବେଲକେ ଆମର୍ ବାବୁ ଟିକେ ପଳେଇଲେ ତାପମାତ୍ରା ଚେକ୍ କରି। ତାରପରେ ଯେନ୍ ଚଢ଼ାନଟେ ବାଜଲା। ତାରପରେ ଠିକ୍ ଖାନା ପିନା କରୁଛୁ, ତାରପରେ ମୋର୍ ନାନୀ ପଳେଇ ଆସିଲେ ଟିକେ ମଜାକ କରି। ନାଇଁ, ଆମେ ଗଲେ ବାଉନୁ, ନାଇଁ ମାନବା କେ। ଗାଡ଼ି କାଟି ଦେବି ମୁଇଁ। ଯା ହଉ, ମୋର୍ ଭାଞ୍ଜି ବୁଝିଲେ କାଏଁ ସେ ରେ, ମୋର୍ ପାଖକେ ଆଇଲେ। ଏନ୍ତା ବୋଲି ଭାବୁଛ କାଁ? ଇଟା ସୁଇଚ୍ ଅନ୍ ଧରିଛେ ମୁଇଁ। ତାରପରେ ଷ୍ଟାର୍ଟ ହେଇଗଲା ଆମର୍ ବାବୁର ହରକତ। ଆସଲା ବେଲୁ ଆମର୍ ବାବୁର ଗୁଡ଼ ହାତ ଥାବେ ନାଇଁ ରହେବାକେ। କେତେଲେ ଇନେ, କେତେଲେ ସେନେ ଚାଲିଛେ ଧନ୍ଦା ତାର। ଏଡ଼େ ବଡ଼ ରୋଡ ପଡ଼ିଛେ, ଇ ତାର ହରକତ ଦେଖ ତ, ପୁରା ପାହାଡ଼ ପର୍ବତ ସାତ ସମୁଦ୍ର ରେଗୁଛେ ଦେଖ ତ। ତାରପରେ ମୁଇଁ ପଚାରଲି, ମତେ କାଁ ବୋଲବୁ? ଷ୍ଟାଇଲ ବାଲା। ମତେ ଷ୍ଟାଇଲ ବାଲା ବୋଲବୁ?